କେଜି ହୋ? 25 ଟଙ୍କା। ବିରି ଦାଏଲ ଦିଅ ତ ହୋ। Hello guys, my new vlog. ତ ତମେମାନେ କେନ୍ତା ଅଛ? ଫିଲହାଲ ମସ୍ତ ଥିବ, ଆଉ ମୁଇଁ ମସ୍ତ ଅଛେଁ। ତ ଆଜି ଯାଉଛୁଁ ମାର୍କେଟ, ଆଉ ଆମର୍ ତରବୋଡ଼ରେ ମାର୍କେଟ ହେସି। ତ ଇହାଦେ ଯିମା, ଆଉ ଆମର୍ ବଡ଼ୁ ଘର୍ ମୁଇଁ ଇଟା ଆସିଛେଁ, ଆଉ ଆମର୍ ଭାଇ ଗୁଟେ ସାଙ୍ଗେ ଯିମା ମାର୍କେଟ। ତ ଆଜି ବହୁତ କିଛି ଘିନବାର୍ ଅଛେ, ଆଉ ସିଙ୍ଗଡ଼ା, ବଡ଼ା ସବୁ କିଛି ଖାଏମୁ। ତ ତମକେ ଦେଖାମି, ଆଉ ଖାଏମା, ଠିକ୍ ଅଛେ। ତ ଯାଏସୁଁ ବଜାର, ଆଉ ତମକେ ମିଲମି ଆମର୍ ବଜାର ତେ। ଆମର୍ ଭାଇ ବି ସାଇକଲ୍ ବାହାର କଲାନ, ଇହାଦେ ଇଟା, ଇହାଦେ ବାହାରମା ଆମର୍ ବଜାର। ତ ଠିକ୍ ଅଛେ, ତମକେ ସେନ ଯାଇକିନା ମିଲୁଛେଁ। ଇଟା ପହଞ୍ଚି ଗଲୁନ, ଆଉ ଇନ ତ କିଛି ଫିଲହାଲ ନିନ। ତ ଚାଲ, ତମକେ ଭିତର ଆଡ଼ ମହଲଟା ଦେଖଉଛେଁ। ୱାଓ, ଖତରା ଦିଶେ। ଦେଖ, ଇଟା ଆମର୍ ବଜାର। କେନ୍ ଯିମୁ? କେନ୍ ଯିମୁ? କାଣା ଯିମୁ? ଓ ମାଇ ଗଡ୍! ଦେଖ, ଇଟା ଆମର୍ ବଜାର, କେଡ଼େ ବଡ଼ ବଜାର ଏ ଯେ, ଆଉ ବହୁତ ବଡ଼ ବଜାର ଏ। ତମକେ ଦେଖଉଛେଁ। ମହଲଟା ଦେଖ, କେତେ ଭିଡ଼ ଅଛେ ଯେ ପୁରା ନାଇଁ କହନା। ଆଜିର୍ ଦିନେ ପୁରା ବେଶୀ ଭିଡ଼ ରହେସି। ଆଉ ଆମର୍ ବଜାରଟା ହେସି ବୁଧବାର ଦିନ ହେସି। ଆଉ ଇ ଗାଁ ନାଁ ତରବୋଡ଼ ଏ। ଆଉ ଇଆଡ଼କେ ଆମର୍ ଇ ରୋଡ଼ ରାଜଖରିଆ ଯାଏସି, ଆଉ ଇଆଡ଼କେ ଆମର୍ ନୂଆପଡ଼ା ଯାଏସି। ତ ଠିକ୍ ଅଛେ, ବିରି ଦାଏଲ ଦିଅ ତ ହୋ। ଦାଦା, କେତେ ଟଙ୍କା କେଜି? 100 ଟଙ୍କା 1 କେଜି ଦିଅ। ଆଉ ତେଲ୍ 1 କେଜି ଦେବ। ପୁରା ଭିଡ଼ ଅଛେ ବଜାର ଆଜ୍, ନି କହନା, ବେଶୀ ଲୋକ୍ ଆସିଛନ୍ ପୁରା ଏଟା। ଆଉ ଇନା ଏଟା ନଡ଼ିଆ ଅଏଲ୍ ଅଛେ, ଆଉ ଇଆଡ଼େ ମାଛ୍, ଶୁଖା ମାଛ୍। ଦିଅ ହେଲା କାଁ? 1 କେଜି। ଆଉ ତେଲ୍ 1 କେଜି ଦେବ। ଆଚ୍ଛା, ଦିମୁ ପଇସା। କେଜି ହୋ? 25 ଟଙ୍କା। ଦିଅ, ଦିଅ, 1 କେଜି ଦିଅ। ହେଲା କେଁ? ଦିଅ। ଦେଖ, ଏଟା ପ୍ୟାଣ୍ଟ ସାର୍ଟ ମାନେ କେନ୍ତା କେନ୍ତା ଅଛେ ଯେ, ତମର୍ ଆଡ଼େ କେନ୍ତା କେନ୍ତା ମିଲସି ଯେ, ଟିକେ କହେବ କମେଣ୍ଟ। ଓ ମାଇ ଗଡ୍! କାଣା ହୋ ଦେଖୁଛୁ, ଖାଲି ଘିନମୁ ପସନ୍ଦ ଆସିଲେ। ଇଆଡ଼େ ଆଉ ଇଟା ରଖିଛନ୍ ରେ ବାବା। କେତେ ଟଙ୍କା ହୋ ଇଟା? ପ୍ୟାଣ୍ଟ ସାର୍ଟ ଘିନବାର୍ ଅଛି ବେଲେ ଆମର୍ ସୁକ ଦାଦା ଠନେ ଆସବ, ପୁରା ଶସ୍ତା ମିଲବା ତରବୋଡ଼ ବଜାରେ। ଆଉ ଇଟା ମେନ୍ ରୋଡ଼ ଏନ୍ତା ଆସବ ଡାଇରେକ୍ଟ, ଆଉ ଇଠାନେ ପହଲା ଦି ମାନେ ବସିଛନ୍, ଏଠାନେ ଏକା ତମକେ ମିଲବା, ଆଉ ପୁରା ଶସ୍ତା ମାନେ ଦେସନ୍। ତ ଯଦି ଘିନବାର୍ ଅଛି ବେଲେ ଇଠାନେ ଆସବ ଘିନବାର୍ ଲାଗି। ଆଉ ବାହାର ଆଡ଼କେ ଯିବ, ପୁରା ରାସ୍ତା ପୁରା ରେଟ୍ ପୁରା କସି କରି ନଉଛନ୍, ବାକି ଆମର୍ ସୁକ ଦାଦା ଠାନେ ଆମର୍ ଗାଁରେ ପୁରା ଶସ୍ତା ଦେସନ୍। ଘିନବାର୍ ଅଛି ବେଲେ ଆସବ। ଠିକ୍ ଅଛେ, ତ ଦେବ। Oh my God! Wow! ଚାଲା, ତୋର୍ ଲା ବି ଆନ୍। ଇହାଦେ ଆମେ ମାନେ ଗୁଲଗୁଲା ଖାଇବାର୍ ଲାଗି ଆସିଛୁ, ଆଉ ଘରେ ଗୋଟେ ଗୁଲଗୁଲା ଖାଇମୁ, ଆଉ ତମକେ ଦେଖଉଛେଁ ଗୁଲଗୁଲା, ଆଉ ଇହାଦେ ଖାଇମା। ଏ ଦେଖ ହୋ, ଗୁଲଗୁଲା ଅଛେ ଇନ। ତ ଇହାଦେ ଗୁଲଗୁଲା ଖାଇସୁଁ, ଆଉ ଦେଖୁଥା ଆମେ କେନ୍ତା ଖାଇସୁଁ ସ୍ପିଡ୍ ଯେ ପୁରା ନାଇଁ କହ। ଇନ ପୁରା ଅନ୍ଧାର ଅଛେ, ଭଲ୍ କରି ଦିଶବାର୍। ଏନ୍ତା ତ ଗୁଲଗୁଲା ଦେଖା, କେନ୍ତା ଗୁଟେ ଖାଇସୁଁ। ତ ଠିକ୍ ଅଛେ, ଖାଇସୁଁ। ତାପରେ ଭଲ୍ କଲା ବେଲେ ଫେର୍ ମିଲମା। ଓ ସତେ ଇଟା ଗୁଲଗୁଲା ହେଇଯାଉଛୁଁ, ଗୁଲଗୁଲା ଖାଇଦେଲା ପରେ ଦେଖ ଇଟା କେନ୍ତା ବୁହେଇ ଦେଇଛେ ଯେ ଇଟା ଲମ୍ବାଟା ଗୁଟେ ଟିନା। ନି କହ, ଗାଡ଼ି ମୋଟର ଯେନ୍ତା ଆନା ଜାନା ହଉଛେ ଯେ ନେବା ଲାଗି ଭାରି ମୁସ୍କିଲ ହେଇଯାଉଛେ। ଏ ବୁଆ। ଦେଖ କେତେ ଲମ୍ବା ଅଛି ଇଟା। ଆଉ ଆଗାଡ଼େ ବି ଇଟା ଲମ୍ବା ଅଛି। କହିଛନ୍ ଲାଗିଗଲାନ ଯେ ପୁରା ଗୁଲଗୁଲା ଲାଗିଗଲାନ। ଗୁଲଗୁଲା ଖାଲି ସତେ ଗୁଲଗୁଲା ହେଇଯାଉଛେ। ଠିକ୍ ଅଛେ, ଇହାଦେ ତ ଓଜନ ଭ୍ଲଗ୍ ବନାବାର୍ ଲାଗି ଏତେ ଖାସ୍ ନାଇଁ ବନବାର୍, ତ ଘର୍ ଗଲେ ଆଉ ଥରେ ମିଲମା। ତ ଠିକ୍ ଅଛେ, ଘର୍ ଯାଏସୁଁ, ଆଉ ଘର୍ ଯାଇକିନା ଗାଧବାର୍ ଅଛେ, ପିନ୍ଧବାର୍ ଅଛେ, ଫେର୍ ଖାନା ପୁନି ଖାଏମୁ। ଆଉ ଆମର୍ ବ୍ରୋ ଚଲଉଛେ ସାଇକଲ୍, ଆଉ ବାଇକ୍ ବି ତ ନି ନା ହୋ, କାଁ କରବ, ସାଇକଲ୍ ଜାନା ଜାନା କରସୁଁ, ଗରିବ୍ ଦୁଖୀ ଲୋକ୍। ତ ଆମେ ପଲେଇ ଆଇନୁ ନ ବଜାର୍ ନୁ, ଆଉ ଯେତେ ଭୁରକୁଟି ହେଇଛୁଁ ଯେ ସେଟା ଆଜବେଷ୍ଟରକେ ଆନବା ପତେ ନି କହନା। ପୁରା ବାଇକ୍ ମାନେ ଆସୁଥିଲେ ଯେ ଆଉ କେନ୍ତା ପୁରା ଡର୍ ଡର୍ ଲାଗି ଯାଉଥିଲା, କାହାକେ ବାଜି ବୁଜା ଯିବା ବୋଲିକିନା। ତ ଘର୍ ଇଟା ପଲେଇ ଆଇନୁ ନା, ଆଉ ଇହାଦେ ଗାଧି ଯାଉଛୁ। ଯଦି ଭିଡ଼ିଓ ଭଲ୍ ଲାଗିଥିବ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ ମୋର୍ ଚ୍ୟାନେଲ୍କେ, ଆଉ କମେଣ୍ଟ ଗୁଟେ କରବ କେନ୍ତା ଲାଗଲା ଯେ। ତ ମିଲମା ଆଉ ଗୁଟେ ଭ୍ଲଗ୍ ତେ, ଆଉ ଇହାଦେ ତ ଗାଧି ଯାଉଛୁ। ତ ଠିକ୍ ଅଛେ, ବାଏ, ମିଲମା ଆଉ ଗୁଟେ ଭ୍ଲଗ୍ ତେ।